ଜୟ ମା ସମଲେଇ, ମୁଇଁ କବିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସାହୁ କବିତାକେ। ଦେଖୁନ୍, ଆଜି ବନାମା ଚୁଡ଼ା ଖିରି। ଚୁଡ଼ା ଖିରି ବନାବାର୍ ଲାଗି କ୍ଷୀର ନେଇଯାଇଛେଁ, କାଜୁ, କିସମିସ୍, ଇଲାଚି ନେଇଯାଇଛେଁ, ଚୁଡ଼ା ନେଇଯାଇଛେଁ, ଚିନି ନେଇଯାଇଛେଁ। ଦେଖୁନ୍, ସବୁ ସାମଗ୍ରୀ ନେଇଗଲି ନ। ଚାଲୁନ୍ ଆରମ୍ଭ କରବା ଚୁଡ଼ା ଖିରି ବନାବା। ପହେଲା ଛୋଟ୍ ଗଞ୍ଜି ଗୁଟେ ବସେଇଦେମା, ତାପରେ କ୍ଷୀର ଦେଇଦେମା ପହେଲା। ତାପରେ ଚୁଡ଼ାକେ ଧୁଇଦେମା, ଚିନି ଦେଇଦେମା କ୍ଷୀରରେ, କାଜୁ, କିସମିସ୍, ଇଲାଚି ଦେଇଦେମା। ସେ ଧୁଇଲା ଚୁଡ଼ାକେ ଫେର୍ ଦେଇଦେମା। ଏନ୍ତା ଟିକେ ଟିକେ ଘାଣ୍ଟୁଥିଲେ କି ନାଇହେଲେ ଉପରକେ ଉଠି ଆଉଥିସି, ସେଥିର୍ଲାଗି ଟିକେ ଟିକେ ଘାଣ୍ଟୁଥିଲେ। କ୍ଷୀରଟା ନା, କ୍ଷୀର ଉପରକେ ଏକା ଉଠି ଆଉଥିସି, ସେଥିର୍ଲାଗି ଟିକେ ଟିକେ ଘାଣ୍ଟି ଦଉଥିଲେ ତଲେ ବି ନି ଲାଗେ ଆଉ ଉପରକେ ବି ନି ଉଠେ। ପୁରା ଘାଣ୍ଟି ଘାଣ୍ଟି ବହଲା ହେବାର୍ ତକ୍ ଦେଖୁନ୍ କର୍ମା। ଦେଖୁନ୍, ବହଲା ହେଇ ବସଲାନ। ବହୁତ ବଢ଼ିଆ ଏକା ଲାଗ୍ସି ଚୁଡ଼ା ଖିରି। ଯେନ୍ମାନେ ବୁଝସନ୍ ବୋଲ ତ, ମିଠା ଯେନ୍ମାନେ ବୁଝସନ୍। ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଟିକେ। ଦେଖୁନ୍, ରେଡି ହେଇଗଲା ଚୁଡ଼ା ଖିରି।